ଦଶହରା ପୁନିରେ ମା ମାଣିକେଶ୍ୱରୀ ଦେବୀ ଯଦି ଆମେ କହେମା ହେଲେ ଉଲାବଗଡ଼େ ପାହାଡ଼ ଉପରେ ମାଙ୍କର ପୂଜା ହେସି। କେନ୍ ପ୍ରକାର ହେସି ଆଉ କେନ୍ ପ୍ରକାର ଦଶହରା ପୂର୍ଣ୍ଣିମାରେ ଇ ଜାଗାନେ ଭିଡ଼ ଲାଗି ରହିଥିସି। ପାହାଡ଼ ଉପରକେ ଛୁଆନୁ ବୁଢ଼ା ଚଢ଼ି ଚଢ଼ି ଶ୍ରଦ୍ଧାରେ ମାଙ୍କର ଦର୍ଶନ କରବାର ସାଙ୍ଗେ ସାଙ୍ଗେ ପ୍ରସାଦ ସେବନ କରିକିରି ଇ ଜାଗାରୁ ଲୋକମାନେ ଯାଇଥିସନ୍। କେନ୍ ପ୍ରକାର ଇ ଜାଗାନେ ଆସିଛନ୍, କେନ୍ ପ୍ରକାର ପୂଜା କରିଛନ୍, ଆସୁନ୍ ଦେଖମା ଇ ଭିଡିଓନେ। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ଆମର୍ ଜାନ୍ତାକୁ 60 ବରଷରୁ ଆମେମାନେ କରିନୁ ହେବାରଟା ଆମେ ଜାନୁ। ଆଗରୁ କେନ୍ ପୂଜାରୀ ଥିଲେ, କିଏ ଥିଲେ, କିନ୍ତୁ ଭଗବାନ ସେଇ ଧାରଣାରେ ଅଛନ୍। ଇଟା ଦଶହରା ମାସ ଆସି ଏନ୍ତେ ପୁନି ଦିନେ, ଆଉ ବାର ବାର ବି ଆପଣ ଯଦି ବି କେନେ ବଦନା ସଦନା କରିଥିବେ, ବୀଜରେ ବି ହେଇପାରସି। ଆମେ ତ ସବୁବେଲେ ବଚପନ କାଲୁ ଛୁଆ ବେଲୁ ଆମର୍ ଗୋଡ଼ ନାଇଁ, ତୁମେ ଜୁଆନ୍ ଜୁଆନ୍ ଝି ଗୁରା ହେଇଗଲନ, ତମକୁ ମାନକୁ ଗୋଡ଼ ଧର, ଥାମର୍ ଲାଗି ନାଇଁ। ଆମେ ସିଧା ଚଢ଼ି ଆଉ ସିଧା ଉତରୁ। ଆଉ ମୁଇଁ ଇନା ମୁଇଁ 60 ବରଷ ହେଇଗଲାନ ମୋର୍ ପୂଜା କର୍ନୁ। ମୁଇଁ ମାଣିକେଶ୍ୱରୀ ମା ମତେ ସପନ ଦେଲେ, ସେନୁ ମୁଇଁ ପୂଜାଟା ଷ୍ଟାର୍ଟ କଲି। ଇ ଜାଗାରେ ସବୁଦିନ ଲୋକ୍ ଗୁରା ଆସୁଛନ୍ ଯାଉଛନ୍, ଡେଲି ଆଉଛନ୍, ଡେଲି ରାତି ବି ରହିଯାଉଛନ୍ ଇଠାନେ। ଏଇଟା ତ କେତେ ବର୍ଷ ଚାଲି ଆସିଛି ପୂଜାଟା, ଆଉ ଚାଲୁଛି। ଏ କରୋନା ଲାଗି 2 ବରଷ ବନ୍ଦ ଥିଲା, ଆଉ ଏଇଟା ଫେର୍ ଏସୁର ଟିକେ ଭଲ୍ ଜମୁଛି। ଆଉ କାଣା, ମୋର୍ ଅଜା ମାନେ ଥିଲେ, ସେତ୍କି ବେଲୁ ସେ ପୂଜାଟା ଆରମ୍ଭ ହେଇଛି ଆଉ ଚାଲୁଛି। 11:30 ବଜେନୁ ରାତିର୍ 8:30, 9, 10 ବଜେ ତକ୍ ଲୋକ୍ ପୁରା ଫୁଲ୍ ଭିଡ଼୍। ଆଉ ପୁଲିସ୍ ବାଲେ କମ୍ ସେ କମ୍ 10-12ଟା ଆଇଛନ୍। ଆଉ ସେମାନେ ଉପରେ ବି ଥିଲେ ଛଅଟା, ଏନେ ଥିଲେ ଗୁଟା ପାଞ୍ଚେ। ଆଉ ଏଛେନ୍ ତିନ୍ ଠାନେ ଆମର୍ ପୂଜା ହେସି। ମାଣିକେଶ୍ୱରୀ ପୂଜା ମେନ୍ ହେସି ଉପରେ, ତାର୍ ବାଦେ ଆମର୍ ଭୈରବ ପୂଜା ହେସି ଭୈରବ କୁନେ, ତାର୍ ବାଦେ ସେନ୍ ତଲେ ଇଟା ପୂଜା ହଉଛେ ମାଉଲିକେ। ଇ ବର୍ଷ ଆମେ ତ ଉପରେ ଥିଲୁ ଗୋ ମା, ପୂଜା ଆମେ ସକାଲୁ ରହିଯାଇଛୁଁ ଯେ, ଏଛେନ୍ ଆଇଛୁଁ, ଏ ଉପରୁ। ବେଲେ ଇ ତଲେ ବହୁତ ଭିଡ଼୍ ଥିଲେ, ଆମେ ଉପରୁ ଆଗରୁ ଦେଖିଛୁଁ, ଏ ବହୁତ ଭିଡ଼୍ ଥିଲେ। ଇ ଜାଗାରେ ଆମର ଅଜା ବୁଢ଼ା ମାନେ ଯେତେବେଳେ ଥିଲେ ସବୁ, ସେ ବହୁତ ବର୍ଷର ଇଏ ପୂଜା ହଉଥିଲା। ତାପରେ ଆମେ ଏଖାନେ ଟିକେ ଆସ୍ତେ ଆସ୍ତେ ପୂଜା ହଉଥିଲା। ଆମେ ଏଛେନେ ପିଲାମାନେ ସବୁ ଇଏ ହେଇକିରି ବାହାରିକିରି ତ ଏଇଟାକୁ ଡେଭଲପ୍ କରୁଛୁ। ଆଗରୁ ଏଇଟା ଥିଲା, ତ ଏଇଟା କେହି ପଚାରୁ ନଥିଲେ, ମାନେ ବହୁତ ଲୋକ ବି ଆଉଥିଲେ ଏଠି, ଇଏ କରି ଦେଖା ଦେଖି କରି ଯାଉଥିଲେ, କେହି ୟାକୁ ପଚାରୁ ନଥିଲେ। ଏଛେନେ ଆମେ ଇଏ କଲା ଦିନଠୁ ତ ଏଇଟା ପଚାରୁଛନ୍ ସମସ୍ତେ। ଆପଣମାନେ ଦେଖିଲେ ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ଉଲାବଗଡ଼ ଠାନେ କେନ୍ ପ୍ରକାର ମା ମାଣିକେଶ୍ୱରୀ ପାହାଡ଼ ଉପରେ ପୂଜା ପାଉଛନ୍। ଶ୍ରଦ୍ଧାଳୁ ମାନଙ୍କର ଭିଡ଼ ଲାଗି ରହିଥିସି। ପାହାଡ଼ ଉପରକେ ଚଢ଼ି ଚଢ଼ିକିରି ଭକ୍ତମାନେ ମାଙ୍କର ଦର୍ଶନ କରବାର୍ ଲାଗି ଯାଇଥିସନ୍। 2 ଦିନ ଧରିକିରି ଇ ଜାଗାରେ ଭିଡ଼ ଲାଗି ରହିଥିସି। ତ ଆଜିର୍ ଭିଡିଓ ଏତ୍କି ଥିଲା। ମୁଇଁ ଶିବାନୀ ଦେ, ଜୁହାର।